ଆଜ୍ଞା ଜୁହାର। ଏସ୍ପି କ୍ରିଏସନ୍‌ର ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନକେ ବହୁତ ବହୁତ ସ୍ୱାଗତ। ଆମର ଇଟା ତ ୟୁଟ୍ୟୁବ୍ ଚ୍ୟାନେଲ୍, ଆମର ଯେନ୍ ଷ୍ଟୋରଟା ଅଛେ, ମାନେ ଘରେ ଯେନ୍ଟା ଆମର ମାନେ ଅଛେ, ଆପଣମାନେ ଚାହିଁଲେ ହୋମ୍ ଭିଜିଟ୍ କରିପାରବେ। ଆଉ ଇଟା ପୋଖରୀପୁଟରେ ଅଛେ, ଭୁବନେଶ୍ୱର ପୋଖରୀପୁଟରେ ଅଛେ। ଯେନ୍ ମାନେ ଆସବାକେ ଚାହୁଁଛନ୍, ମତେ ମେସେଜ୍ କରୁନ୍, ତାଙ୍କେ ମୁଇଁ ଆଡ୍ରେସ୍ ଆଉ ପ୍ଲଟ୍ ନମ୍ବରଟା ଦେଇଦେମି। ବଟ୍ ଆସବାର ଆଗରୁ ଥରେ ମତେ କଲ୍ କରିଦେବେ। ମୁଇଁ ଯଦି ଥିମି ତ ଆସବେ, ନାହେଲେ ଆସବାର ଆଗରୁ କଲ୍ କରବେ। ବହୁତ ଜଣ ଆସିକିରି ଘର ତଲକେ ଆସିକିରି ଫୋନ୍ କରୁଛନ୍, ତ ଆସବାର ଆଗରୁ ଟିକେ ଫୋନ୍ କରିଦେବେ ମତେ। ଚାଲୁନ୍, ଆଜି କିଛିଟା ଥାନ କଲେକ୍ସନ୍ ଆଣିଛୁ, ଖାଲି ସମ୍ବଲପୁରୀ ଉପରେ, ଯେନ୍ଟା ପିଓର 600ରୁ ଆରମ୍ଭ ଅଛି, 600ରୁ ଅଛି, ଆପଣ 1600 ରେଞ୍ଜ ତକ୍ ଅଛି। ଚାଲୁନ୍, ଦେଖବାଟା ଷ୍ଟାର୍ଟ କର୍ମା। 30-35ଟା ଅଛି, ଜଲ୍ଦି ସାରିଦେମା ଭିଡ଼ିଓଟା। ଏଇଟା ମୁଇଁ ଏବେକା ରେଞ୍ଜ ୱାଇଜ୍ ଦେଖାମି, ମାନେ 600ରୁ 650 ଭିତରେ କିଛି ଅଛି, 650ରୁ 700 ହେନ୍ତା ରେଟ୍‌ରେ ଅଛି। ତ ମୁଇଁ ଆପଣକେ ମାନେ ରେଟ୍ କହିତେଲ୍ ଗଲେ ଭିଡ଼ିଓ ଲମ୍ବା ହେଇଯିବା, ହେନ୍ତେ ତ ପଚରାବେ, ତ ମୁଇଁ ରେଞ୍ଜ ୱାଇଜ୍ କହିଦଉଛେଁ। ଏଇଟା ଦେଖୁନ୍, ଏଇଟା ଆସବା, ବେଶୀ ତ ନାଇଁ ଖୋଲେ। ଏଇଟା 600ରୁ 650 ରେଞ୍ଜରେ ଅଛି ଇ ଥାନ ମାନେ। ଦେଖିଦଉନ୍। ସବୁଥିରର ଫଟୋ ନାଇଁ ମାଗବେ, କିଛିର ଯେନ୍ଟା ଦରକାର ସେଟା ମାଗିଦେବେ ବେଲେ ଆମେ ବି ଉଠେଇକିରି ଆପଣକେ ସାଙ୍ଗେ ସାଙ୍ଗେ ରିପ୍ଲାଏ କରିପାରମୁ। ଯଦି ସବୁଥିରର ମାଗବେ ବେଲେ ଆମେ ଆଉ କେତେବେଲେ ସେ ମାନେ ଫଟୋ ଉଠାବାଲେ ଟାଇମ୍ ହେଲେ ଯାଇକିରି ଫଟୋ ଉଠାମୁ, ତାରପରେ ଦେଇପାରମୁ। ଇଟା ସବୁ 650 ଭିତରେ ଅଛେ। ରେଞ୍ଜଟା କହିଦଉଛେଁ, ମତେ ମାନେ ପର୍ଟିକୁଲାର ପ୍ରାଇସ୍‌ର ଲାଗି ସ୍କ୍ରିନସଟ୍ ଦେଇଦେବେ, ଯେନ୍ଥିର ପ୍ରାଇସ୍ ଦରକାର ସେଥିର ସେଟା ସ୍କ୍ରିନସଟ୍ ଦେଇଦେବେ। ସବୁ 650 ଭିତରେ ଅଛେ। ଦେଖୁନ୍। 600ରୁ 650 ଭିତରେ। 600ରୁ 650। ଦେଖୁନ୍, ମାନେ ବଢ଼ିଆ ବଢ଼ିଆ କଲେକ୍ସନ୍ ଗୁଡ଼ାକ ଅଛି। ଇତାର ତ ଏଇଟା ତିନିଟା କଲର୍ ଦେଖିଦେଲି। ଏଇଟା ସବୁ 650 ଭିତରେ ଅଛି। ଆଉ ଯେନ୍ ମାନେ ଗୋଟେ ଜଣେ ପଚାରୁଛନ୍ 600, 650 ଭିତରେ ସପ୍ଟା ଦଉନ୍, ହେନ୍ତା ସପ୍ଟାର ନାଇଁ ଆସେ। ସପ୍ଟାର ଯାହା ହେଲେ ବି ଟିକେ ମାନେ ରେଟ୍ ଅଧିକା ପଲେଇ ଆସି। ଇହାଦେ ଦେଖାମି 650ରୁ 700 ତକ୍ ଦେଖ କିଛିଟା। ଯେନ୍ଟା ଭଲ୍ ଲାଗୁଛେ ସ୍କ୍ରିନସଟ୍ ଦେଇଦେବେ ମତେ। ଆଉ ଯେନ୍ ନମ୍ବର, ମାନେ ଏଇଟା ହ୍ୱାଟ୍ସଆପ୍ ନମ୍ବରଟା ଇ ଭିଡ଼ିଓରେ ଦିଆ ହଉଛେ, ସେଇ ନମ୍ବରକେ ଟିକେ ସ୍କ୍ରିନସଟ୍ ଦଉନ୍। ସେ ପୁରୁଣା ନମ୍ବରକେ ସ୍କ୍ରିନସଟ୍ ଦଉଛନ୍ ଯେ, ନୂଆ ନମ୍ବରକେ ଟିକେ ସ୍କ୍ରିନସଟ୍ ଦେଇଦଉନ୍। ଏଇଟା ମାନେ ସବୁ 700 ଭିତରେ ଅଛି, 650ରୁ 700। ଏଇଟା ଗୋଟେ ଦେଖୁନ୍, ଇତାର ଆଗରୁ ଯେନ୍ ତିନିଟା ଦେଖେଇଥିଲି, ସେଟା ତ ଆପଣକେ ମାନେ 600ରୁ 650 ଥିଲା। ଏଇଟା ଗୋଟେ ଟିକେ ମାନେ ତାର ସାଇନ୍ ଟିକେ ଅଲଗା ଅଛି, ଏଥିର କାଜେ ତାର ପ୍ରାଇସ୍ ଟିକେ ଅଧିକା ଅଛି। ଡୁଏଲ୍ ଟୋନ୍ ଅଛି ତାର ସେଟ୍‌ଟା। ଏଇଟା ଗୋଟେ ବଢ଼ିଆ ଦେଖାଯାଉଛି, ଦେଖୁନ୍। 650ରୁ 700 ଭିତରେ ଏଇ ସବୁ, 650ରୁ 700 ଭିତରେ। ଇ ରେଞ୍ଜରେ ଏଇଟା ମାନେ ସପ୍ଟା ଆସିଯାଉଛି। ହଁ, ଇ ସପ୍ଟା ଆସବା ଆପଣକେ ଇ ରେଞ୍ଜରେ, 650-700 ଭିତରେ ଇ ରେଞ୍ଜରେ ଆସବା। ଏଇଟା ବି ସପ୍ଟା କହିପାରବେ, ବାକି ଦେଖୁନ୍, ଏଇଟା ସବୁ 700 ଭିତରେ ଅଛି, 650ରୁ 700। ତାପରେ କିଛିଟା ଦେଖାମି, 700ରୁ 800 ଭିତରେ ଯେନ୍ଟା ଅଛି ସେଟା ଦେଖାମି। ଏଇଟା ଦେଖୁନ୍, ମାଛ ବାଲାଟା। ଏଇଟା 700ରୁ 800 ଭିତରେ। ଏଇଟା ତ ବହୁତ ଭଲ ଲାଗୁଛେ। Coffee colour. ହଁ, ଇଟା ଟିକେ ହେତେ ମାନେ ବେଶୀ ଫାଇନ୍ ନାଇନ, କିନ୍ତୁ କପଡ଼ାଟା ବହୁତ ଭଲ ଅଛି। କପଡ଼ାଟା ଧୁଇଲା ପରେ, ମୁଇଁ ଦୁଇ ଜଣ ନେଲେନ, କପଡ଼ାଟା ଧୁଇଲା ପରେ ମୁଟା ହେଇଯାଉଛେ ବୋଲି କହୁଛନ୍। ଫିର୍ ବି ମୁଇଁ ଭିଡ଼ିଓରେ କହିଦଉଛେଁ, ଫେର୍ ନାଇଁ କହିଲେ ବି ଅସୁବିଧା ହଉଛେ। ଏଇଟା ଗୋଟେ ବହୁତ ବହୁତ ସୁନ୍ଦର ଦେଖାଯାଉଛି, କଫି କଲର୍ ହେବା, ମେରୁନ୍ କଲର୍ ହେବା, ମିକ୍ସ କଲର୍‌ଟା ଅଛି, ବଢ଼ିଆ ଦେଖାଯାଉଛି। ଚାହିଁବେ ବେଲେ ତାର ସେଟ୍ ବି ମିଲିଯିବା, ଯେନ୍ଟା କି ଭିଡ଼ିଓ ଦିଆ ହେଲା ନା। ଏଇଟା ଖାଲି ଥାନ କପଡ଼ା, ମାନେ ସମସ୍ତେ ପଚରୁଛନ୍ ଥାନ କପଡ଼ା ଆନୁନ୍ ବୋଲିକିରି, ତ ଏଇଟା ମାନେ ଥାନର ଲାଗି ଗୋଟେ ସ୍ପେଶାଲ ଭିଡ଼ିଓଟେ ଅଛି, ଦେଖିଦଉନ୍। 700ରୁ 800 ଭିତରେ ଏଇ ସବୁ ଆସବା। ଯେନ୍ଟା ଭଲ୍ ଲାଗୁଛେ ସ୍କ୍ରିନସଟ୍ ଦେବେ, ଆଉ ଯଦି ମତେ ତାର ଫଟୋ ମାଗବେ ବେଲେ ମୁଇଁ ଦେଇପାରମି, ସବୁର ଫଟୋ ତ ନାଇଁ ଦେଇ ହୁଏ। ଦେଖୁନ୍, ଏଇଟା ଗୋଟେ ମଝିରେ ଏଇଟା ରଷ୍ଟ କଲର ଟାଇପର ଅଛି, ବଢ଼ିଆ ଦେଖାଯାଉଛି ଏଇଟା ଗୋଟେ। ଏଇଟା ଗୋଟେ ୟୁନିକ୍ କଲର। ଏଇଟା ଗୋଟେ ଟେରାକୋଟା ଡିଜାଇନରେ, କପଡ଼ା ମାନେ ନା ବହୁତ ଫାଇନ୍ ଅଛି। ମାନେ ଇଟା ତ ସମ୍ବଲପୁରୀ ଜାନଛନ୍, ଟିକେ ମାଇଲ୍ଡ କଲର ଯିବା, ବେଶୀ ନାଇଁ ଯାଏ। ଆଉ ଯେନ୍ ମାନେ କହୁଛନ୍ ଡ୍ରେସ୍ ଧୁଇଲା ପରେ କଲର ଯାଉଛେ, ମୁଇଁ କହେମି ଲାଇନିଂର କଲର ଯାଏସି ଏତ୍କି କଲର। ତାର ମାନେ ସମ୍ବଲପୁରୀ, ପିଓର ସମ୍ବଲପୁରୀ କପଡ଼ାର ବେଶୀ କଲର ନାଇଁ ଯାଏ। ଲାଇନିଂରେ ଯାହା ଯାଏସି। ସେଟା ଦେଖିଲେ ତ 800 ଭିତରେ, ଏବେ ଦେଖାମି 800ରୁ 900ରେ କିଛି ଅଛି। ଏତାର ଆଉ ଗୁଟେ ବ୍ଲୁ କଲର ଥିଲା, ସେଟା ଏବେ ଷ୍ଟକରେ ନାଇଁ ନ, ମୋର ସରିଗଲାନ। ଏଟା ବ୍ଲାକରେ ହାତୀ ବାଲା, ହାତୀ ଶଗଡ଼ ଗାଡ଼ି। ଏଟା 800ରୁ 900 ଭିତରେ ଅଛି। ଏଟା ବି ଦେଖୁନ୍, ବଢ଼ିଆ ଲାଗୁଛେ କାମଟା। ଯେନ୍ଟା ଦେଖଉଛେ ମୋର୍ ପାଖେ ସେତ୍କି ଆଭେଲେବଲ୍ ଅଛେ, ଆଉ କଲର ଅପସନ୍ ହେନ୍ତା ବି ବେଶୀ ନାଇଁ ନ, ଏତ୍କି ଏକା ଆଭେଲେବଲ୍ ଅଛେ। ଇ କପଡ଼ା ଗୁଟେ ବହୁତ ଭଲ୍ ଲାଗୁଛେ, ଛୋଟ କାମ ହେଇଛେ କିନ୍ତୁ ବହୁତ ସୁନ୍ଦର ଦେଖା ଯାଉଛେ। ଭିଡିଓରେ କେନ୍ତା ଲାଗୁଥିବା ତ ଭିଡିଓ ବନେଇ ସାରିଲା ପରେ ମୁଇଁ ଦେଖିପାରମି, ବାକି ରିଅଲରେ ବହୁତ ଭଲ୍ ଲାଗୁଛେ। ଏଟା ସବୁ 800ରୁ 900 ଭିତରେ। ଏଟା ଗୁଟେ ଦେଖୁନ୍, ମଠା କଲର, ମେରୁନ୍ କଲର ଉପରେ ବଢ଼ିଆ ଦେଖାଯାଉଛି। 800ରୁ 900, ଏଟା ସବୁ 800ରୁ 900 ଭିତରେ। ଏକ୍ଜାକ୍ଟ ପ୍ରାଇସଟା ମତେ ମେସେଜ କରବେ, ମୁଇଁ ଏକ୍ଜାକ୍ଟ ପ୍ରାଇସଟା କହିଦେମି। ଇଏ ସେ ପୁତଲି ଡିଜାଇନଟା, ଏନ୍ତା ଦେଖିଲେ ଜଣା ପଡ଼ବା ଏଟା। ଦେଖୁନ୍, ଫେସ୍ ଟୁ ଫେସ୍ ହେଇଛନ୍, ଏଟା ସେ ପୁତଲି ଡିଜାଇନଟା। ସବୁ 800ରୁ 900 ଭିତରେ ଆସୁଛେ। ଏଟା ଏନ୍ତା ଏକା ଅଛେ। ଏଟା ଏନ୍ତା ରନିଂରେ ଅଛେ। ଏଟା ବି 800ରୁ 900 ଭିତରେ ଆସବା। ଇ କଲରଟି ତ ବହୁତ ଭଲ୍ ଲାଗୁଛେ। ସବୁ କପଡ଼ା ସମାନ ଫାଇନ୍ ନାଇଁ ନ, ସମାନ ହିସାବେ ଫାଇନ୍ ସବୁ କପଡ଼ା ନାଇଁ ନ, କିନ୍ତୁ କଲର ନାଇଁ ଯିବାର। ସମ୍ବଲପୁରିଆ କଲର ନାଇଁ ଯିବାର। ଏଟା ସେ ମେସିନ୍ ଲୁମ୍ ନାଇଁ ସେ, ଯେନ୍ଟା କି କଲର ଯାଏସି, ଏଟା ପିଓର ସମ୍ବଲପୁରିଆ କଲର ନାଇଁ ଯାଏ। ହଁ, ଏଥିରେ ଯେନ୍ ଲାଇନିଂ ୟୁଜ୍ କରୁଛନ୍, ସେଟାର କଲର ତ ଯାଏସି, କାହିଁକି ସମସ୍ତେ ୟୁଜ୍ କରୁଛନ୍, ଜାନୁଛନ୍। ଏଟା ସବୁ 900 ଭିତରେ ଦେଖିଲେ। ଆଉ ଏଟା ଦେଖୁନ୍, ଏଟା ତିନିଟା ଅଛେ, ଏଇ ତିନିଟାର ପ୍ରାଇସଟା କହି ଦଉଛେଁ, ସେପାରେଟ ସେପାରେଟ ଅଛେ, ଯେନ୍ଟା 900ରୁ ଉପରକେ ଅଛେ। ଏଟା ଗୋଟେ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ କପଡ଼ାଟା। ଏଟା 900 ଟଙ୍କା ମିଟର। ଯେତ୍କି ଦେଖଉଛେଁ, ମାନେ ମିଟର ଯେତ୍କି ଅଛେ, ତାର୍ ସାଙ୍ଗେ ସିପିଂ ଇନକ୍ଲୁଡ ହେଇକିରି ମୁଇଁ, ମାନେ ସିପିଂ ଏକ୍ସଟ୍ରା ଦେବାକେ ପଡ଼ବା ଆପଣକେ, ଇନକ୍ଲୁଡ କରିକି ମୁଇଁ ନାଇଁ କହେବାର୍, ସିପିଂ ଏକ୍ସଟ୍ରା ଦେବାକେ ପଡ଼ବା। ଏଟା ଅଛେ 950 ମିଟର। ହରିଣ, ଏଟା ହରିଣ ଗୁଟେ ବକ୍ସରେ ହରିଣ ଅଛେ, ଗୁଟେ ବକ୍ସରେ ଫୁଲ ଅଛେ। ଏଟା ଏନ୍ତା କରି ଏଟା ଆସବା 950 ଟଙ୍କା ମିଟର। ଆଉ 1 ମିଟରରୁ ଇ କପଡ଼ା, ଯେନ୍ଟା ଆମର ବାନ୍ଧ କପଡ଼ା, 1 ମିଟରରୁ ତଲକେ ବିଲକୁଲ ବି ନାଇଁ ଦିଆ ହେବାର୍। ତ ଘରକେ ଆସୁନ୍ କି ଅନଲାଇନ ମଗଉନ୍, ଆପଣକେ ଯାହା ହେଲେ ବି 1 ମିଟର ମିନିମମ୍ ନେବାକେ ପଡ଼ବା। ଏଟା ଉତ୍କଳ ଲକ୍ଷ୍ମୀର ଏନିମଲ ବାଲା। ବହୁତ ବହୁତ ଫାଇନ୍ କପଡ଼ା ଅଛି ଏଟା, ଉତ୍କଳ ଲକ୍ଷ୍ମୀର ଏନିମଲ ବାଲା। ଏଟା ଆସବା 1100 ଟଙ୍କା ମିଟର ଆସବା। ଏଟା 1150 ମୁଇଁ ଦଉଥିଲି, ଏବେ ଯେନ୍ ସେଟା ସରିକିରି ନୂଆ ଥାନଟେ ହେଲା, ଆମକେ କମରେ ମିଲଲା ବେଲେ ଆମେ ବି କମରେ ଦେଇଦେମୁ ଟିକେ। ଫେର୍ ଅଧିକା ମିଲଲା ବେଲେ ରେଟ୍ ବଢ଼ି ଯାଏସି। ପୁରୁଣା ଭିଡିଓକେ ଦେଖିକିରି ଯେନ୍ ରେଟ୍ ସାଙ୍ଗେ ଏଇଟା କରୁଛନ୍ ଯେ, ହେନ୍ତା ସବୁବେଲେ ନାଇଁ ଥାଏ। ତ ଯେନ୍ ଟାଇମରେ ଯେନ୍ ରେଟ୍ ଚାଲୁଥିସି, ଆମନେ ବି ଷ୍ଟକ୍ କାଣା ଏଇଟା ସବୁଦିନ ରହେବା କେଁ? ଷ୍ଟକ୍ ତ ଯେବେ ହେଲେ ସରବା, ଫେର୍ ନୂଆଟା ଆଏଲା ବେଲେ ଆମକେ ବି ଅଧିକା ରେଟ୍ ମିଲୁଛେ, ବେଲେ ଯେନ୍ତା ହେଲେ ବି ରେଟ୍ ତ ଆମେ ବି ଟିକେ ବଢ଼େଇ ଦେମୁ। ଏଇଟା ଦେଖୁନ୍, ଇଟା ମାନେ ଇ ଭିଡିଓର ସବୁନୁ କଷ୍ଟଲି ଥାନ ଏ ଇଟା, 1600 ଟଙ୍କା ମିଟର ଅଛେ। ବହୁତ ଫାଇନ୍ କାମ, ଇଟା ବହୁତ ଫାଇନ୍ କାମ ଅଛେ, ସପ୍ଟା ଉପରେ ବି ଅଛେ, ବହୁତ ହି ଫାଇନ୍ କାମ ଅଛେ। ଆର୍ ଇ ଏତ୍କି ଭିତରୁ ଯେତ୍କି ବି କପଡ଼ା ଦେଖିଲେ, ଆପଣ ମାନକେ ଯାହାକେ ବୋଥ୍ ସାଇଡ୍ କୁର୍ତ୍ତି ହଉ କି ସିଙ୍ଗଲ ସାଇଡ୍ କୁର୍ତ୍ତି ହଉ, ଯାହା ବି ଦରକାର, ଆପଣ ମାନେ ମତେ ସ୍କ୍ରିନଶଟ ନେଇକି ପଠେଇ ପାରବେ, ଇତାର କୁର୍ତ୍ତି ବି ବନିଯିବା। ନର୍ମାଲି ତ ମୁଇଁ ବୋଥ୍ ସାଇଡ୍ କୁର୍ତ୍ତି ନାଇଁ ବନାବାର, କଷ୍ଟମର ଅର୍ଡର ଆସଲେ ଆଗରେ ବନା ହଉଛେ। ତ ଆପଣ ଇଟା ମାନଙ୍କର ସ୍କ୍ରିନଶଟ ନେଇକି ମତେ ବୋଥ୍ ସାଇଡ୍ ଅର୍ ସିଙ୍ଗଲ ସାଇଡ୍ କୁର୍ତ୍ତି ଯାହା ବି କହିଲେ ବନିଯିବା। ଆଜିର୍ ଲାଗି ଏତ୍କି ରହେଲା, ଇ ଭିଡିଓରେ ଏତ୍କି। ତ ଯେନ୍ ଯେନ୍ ମାନେ ଚ୍ୟାନେଲକେ ସବସ୍କ୍ରାଇବ ନାଇଁ କରିନ୍, ପ୍ଲିଜ ଟିକେ ଚ୍ୟାନେଲକେ ସବସ୍କ୍ରାଇବ କରିକି ନୋଟିଫିକେସନ ଅନ୍ କରିଦେଇଥୁନ୍। ନୋଟିଫିକେସନ ଅନ୍ କଲେ ଆପଣ ଆମର ରିସେଣ୍ଟ ଯେନ୍ଟା ବି ଭିଡିଓ ଅପଲୋଡ ହେବା ସେଟା ଜାନି ପାରବେ। ନାହେଲେ ହେନ୍ତେ ମାନେ ଷ୍ଟ୍ରିମିଂ ହଉଛେ ନି ହଉଛେ ତ ଆମେ ନାଇଁ ଜାନିନ୍, ବାକି ଆପଣ ନୋଟିଫିକେସନ ଅନ୍ କରିଦଉନ୍ ଯେ ଯେତ୍କି ସବୁ ଅପଡେଟେଡ ଭିଡିଓ ଗୁଡ଼ାକ ପାଇପାରବେ। ଆଉ ଲାଷ୍ଟ ଯାଏଁ ଦେଖୁନ୍ ଟିକେ ଭିଡିଓକେ ଭଲସେ, ମାନେ ଟିକେ ଶୁନୁନ୍ ବି ଭଲସେ। ସିପିଂ ନାଇଁନ କହୁଛନ୍ ଜଣେ ଜଣେ, ସିପିଂ ଫ୍ରି କରିଦଉନ୍ କହୁଛନ୍। ସିପିଂ କେନ୍ସିଥିରେ ଫ୍ରି ନାଇଁନ। ମୋର୍ ପ୍ରଡକ୍ଟ ତ ଆଟଲିଷ୍ଟ ମୁଇଁ ଏତ୍କି ଦିନ ତକ୍ ବୋଧେ ସିପିଂ ଫ୍ରି କିଛିରେ ନାଇଁ କରବାର୍, ତାହେଲେ ସିପିଂ ଲାଗୁଛେ। ଯେଟା କନଭିନିଏନ୍ସ ଫି ସେଟା ଲାଗ୍ବା, ଯାହା ହେଲେ ବି ଲାଗ୍ବା। ଆପଣ ଆସିକିରି ନେଲେ ନୋ ଡାଉଟ୍ ନାଇଁ ଲାଗେ, ସେଟା ଆପଣଙ୍କର ଯାହା ଆସବେ ଟ୍ରାନ୍ସପୋର୍ଟେସନ କଷ୍ଟ ଲାଗ୍ବା। ବଟ୍ ଆମେ ଯଦି ପଠାମୁ ବୋଇଲେ ପୋଷ୍ଟାଲର ଯାହା ମିନିମମ୍ ଚାର୍ଜେସଟା ତ ଆପଣକେ ଦେବାକେ ପଡ଼ବା। ତ ଭିଡିଓକେ ଲାଷ୍ଟ ଯାଏଁ ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ। ଆଉ ନେକ୍ସଟ ଭିଡିଓରେ କିଛି ଫେର୍ ଅଲଗା ଜିନିଷ ଆନମା। Thank you.